ଜୟ ଶ୍ରୀ କୃଷ୍ଣ ଭକ୍ତ ବୃନ୍ଦ। ଆଜିର ଟପିକ୍ ଅଛି, ଆଜିର କଥା ଅଛି ଯେ ଆମର୍ ପିଲା ଛୁଆମାନେ ଆମର୍ କଥା ନି ବୁଝବାର୍ କାରଣ। ପିଲା ଛୁଆମାନେ, ଆଜିକାଲି ପିଲା ଛୁଆମାନେ କଥା ନି ବୁଝବାର୍ କାରଣ କାଣା? ଟପିକ୍ ଆଜ୍ ଇଟା ଅଛି। ଟପିକ୍ ଇଟା ଅଛି ଏଥିଲାଗିରେ ଯେ ଆଜ୍ ଅନେକଟା ଜାଗାକେ ଯାଉଛେଁ ମୁଇଁ ପୂଜା କରିକେ, ଆଉ ଆଦେ ମାନବ ସେବା କରବାର୍‌କେ ଯାଉଛେଁ, ସେଠାନେ ଦେଖୁଛେଁ, ସେଠାନେ ମେହସୁସ୍ କରୁଛେଁ, ସେନେ ମତେ କହୁଛନ୍, ମୁଇଁ ଶୁନୁଛେଁ, ଆଉ ଆଉଛେଁ, ଫୋନ୍ ବି କରୁଛନ୍, ଆଉ ଇ ଜିନିଷ୍ଟା ମୁଇଁ ଦେଖିପାରୁଛେଁ, ଶୁନୁଛେଁ, ଜାନୁଛେଁ। ତ ଯେନ୍ ଛୁଆ ଅଛନ୍, ସେ ଛୁଆମାନେ ବାପା ମା'ଙ୍କର କଥାକେ ନି ମାନବାର୍ କାରଣ ଇଥି ପହେଲା ମୁଇଁ କହେବି ଯେ ସବୁନୁ ବଡ଼୍ କାରଣ ହଉଛେ, ପହେଲେ ଦୋଷୀ ମା ଆଉ ବାପା। ମା ଆଉ ବାପା ଫାଷ୍ଟ ଦୋଷୀ ଆନ୍। ଛୁଆ ତାକର୍ କଥା ନି ମାନବାର୍, ନି ବୁଝବାର୍ ଏଖେନ୍ ଟାଇମ୍‌କେ, ସେଥିଲାଗି ଦୋଷୀ ଆନ୍ ମା ଆଉ ବାପା। କେନ୍ତା ବଲବ ବୋଇଲେ, କାହାର କେତେକର୍ ପ୍ରଶ୍ନ ଥିବା, କେନ୍ତା ଏନ୍ତା କହିଲୁ କହିକରି। ପ୍ରଶ୍ନର ଉତ୍ତର ଇଟା ହେଲା ଯେ, ଆମେ ଦେଖ, ଗୁଟେ ଛୁଆଟେ ଜନ୍ମେଇଛୁଁ, ଆମର୍ ନିଜର୍ ଛୁଆ ଏ, କିନ୍ତୁ ତାହାକେ ଆମେ ଶିଖାବାର୍ କଥା, ବୁଝାବାର୍ କଥା, ଜଣାବାର୍ କଥା। ଯେନ୍ତା କି ଦେଖ, ଗୁଟେ ମକଡ଼ିଆ ଗୁଟେ ମାକଡ଼ଟେ ରଖିଥିବା ଯେ, ଏନ୍ତା ବୁଝାବା, ଏନ୍ତା ସୁଝାବା ଯେ ସେ ମାକଡ଼ ତାହାର ଯେନ୍ଟା କହେବା, ସେଟା ହିଁ ସେ କରବା। କାରଣ କାଏଁଥିଲେ କି ମାକଡ଼ଟା ଦେଖ, ଯେନ୍ଟା କହେବା ଇଏ, ସେଟା ସେ ଛୁଆ, ସେ ମାକଡ଼ କରବା, କରତେ ଯିବା। ବେଲେ ସେ କେନ୍ତା ତାକେ ମନେ ବୁଝେଇକରି କେନ୍ତା କରିଥିସି ଯେ ଇଏ ଯେନ୍ଟା କହେବା ସେଟା ସେ କରତେ ଯିସି। ଆଉ ଆମର୍ ନିଜର୍ ଛୁଆମାନେ କାଁ ହେଲା ଯେ ସେ ଜିନିଷଟା ନି କରସନ୍? କାରଣ ଇଥିର୍ ଲାଗିରେ ଦେଖ, ସେ ମକଡ଼ିଆ କେନ୍ତା ବୁଝେଇକିରି, କେନ୍ତା ସୁଝେଇକିରି, କେନ୍ତା କାଣା ସେ ଫେର୍ ସେ ଆଦେ ମାକଡ଼ କଥା ନି ଲାଗେ ତାର୍ ସଙ୍ଗେ। ଫେର୍ ବି ସେ ଏନ୍ତା ବୁଝାସି, ଏନ୍ତା କହେସି ଯେ ଦେଖ, ତାର୍ ତାଲେ ତାଲେ ସେ ମାନସି କଥାକେ। କିନ୍ତୁ ମନୁଷ୍ୟରଟା କାଣା ହଉଛେ, ଏଖେନ୍ ଯୁଗେ, ଆଘଲି ଯୁଗେ ତ ବହୁତ ବଢ଼ିଆ ଥିଲା। ଆଘଲି ଯୁଗରେ ଦେଖ, ବାପା ଆଦେଶ ଦେଇଦେଲା ମାନେ କେତେ ମାନିକିରି ରହୁଥିଲେ ଛୁଆଗୁରା। ପୁରା ମାନିକିରି ବାପା କହିଦେଲେ ମାନେ କହିଦେଲେ, ତାକର୍ ବଚନ୍ ବଚନ୍। ଯେନ୍ତା କି ରାମ ଭଗବାନ ତାକର୍ ବାପାଙ୍କର ବଚନ୍ କ୍ରମେ ଅନୁଯାୟୀ ସେମାନେ 14 ବରଷ ବନବାସ ଗ୍ରହଣ କରିଥିଲେ। ବେଲେ ସେନ୍ତା ଏଖେନ୍ ଇ ଜିନିଷଟା ହେବାର୍ ନି। କାଏଁଯେ ବୋଇଲେ ଏଖେନ୍ ତ ଆମେ ମା ବାପା ଖାଲି ଛୁଆକେ ଜନ୍ମେଇ ଦେଲା, ହଁ, ସେ ଯେନ୍ତା କରୁଛେ କରୁ, ଯେନ୍ତା ହଉଛେ ହଉ, ସେ କାଣା କରୁଛେ, କେନ୍ଦି ଯାଉଛେ, କାଣା କରୁଛେ, କିଛି ଚିନ୍ତାଧାରା ଗୁଟେ ଫାଷ୍ଟ ନିନ। ଫାଷ୍ଟ ତ ଆମେ ଶିଖାବାର୍ କଥା ଯେ ଛୁଆକେ ପହିଲନୁ, ବାବୁରେ, ଇଟା ତୋର୍ କାକା ଏ, ଇଟା ତୋର୍ ବାପା ଏ, ଇଟା ତୋର୍ ମା ଏ, ଇଟା ତୋର୍ ଅଜା ଏ, ଇଟା ତୋର୍ ଆଈ ଏ, ଇଟାକେ ସମ୍ମାନ ଦେସନ୍, ଜୁହାର୍ କରସନ୍, ସକାଲ୍ ପାହିଲେ ଜୁହାର୍ କରସନ୍, ଆର୍ ତାଙ୍କର୍ନୁ ଆଶୀର୍ବାଦ ନେସନ୍, ଆର୍ ତାଙ୍କର୍ କହିଥିବାର୍ ପଦ, ତାଙ୍କର୍ କହିଥିବା ବାଟ୍ରେ ଆମେ ଚାଲ୍ମା। ଇ ଜିନିଷ୍ରା ଶିଖାଶୁଖି କିଛି ନି। ଛୁଆ ଜନ୍ମଲା, କେତେଖୁନ୍ ଖାଉଛେ, କେତେଖୁନ୍ କାଣା କରୁଛେ, ମନ୍ ଲାଗଲେ କାଣା, ଯେତେଖୁନ୍ ତାର୍ ସୁଖେ ସୁଖେ ବଢୁଛେ। ଗୁରସ୍ ଟିକେ ପିଏଇଦେଲେ କି କାଣା ଗୁଟେ ଭାତ୍ ଯୁଡ଼େ ଖୁଏଇଦେଲେ ଥୋଡ଼ି ନା ହେବା। ତାକେ ସେ ତାର୍ ସଙ୍ଗେ ସଙ୍ଗେ ଶିଷ୍ଟାଚାରଟା ବି। ଆମେ ଯେନ୍ତା ତିନ୍ ବେଲ୍ ଖାଏବା ଲାଗି ନି ପାସ୍ରୁ, ସେନ୍ତା ସେ ଛୁଆମାନକେ ବି ଶିକ୍ଷା ଦେବାର୍ ଜରୁରୀ ଏ। ବେଲେ ସେ ଶିକ୍ଷାଟା ଆମେ ଦେବାର୍ ନି, ଆଉ ବଡ଼୍ ହେଲା ବେଲେ ଏଖେନ୍ କହେମା ଯେ ହମକେ ମୋର୍ ଛୁଆ ଆଉ ମାନବାର୍ ନି, କିଛି ନି। ଇଟା ଆମେ କହେତେ ଯିମା। ଛୋଟ୍ଟେ ଥିଲା ବେଲୁ ଆମେ ତାକେ କିନି, ଛୋଟ୍ଟେ ଥିଲା ବେଲୁ ଆମେ ଯେନ୍ତା ଗଢ଼ମା କିନି, ବଡ଼୍ ହେଲେ ବି ସେ ସେ ହିସାବରେ ରହେବା। ଆମେ ତ ଛୋଟ୍ ଥିଲା ବେଲେ ତାକେ ନା ନା ପରପଞ୍ଚ ନା ରା କରପଞ୍ଚ କରି ଦଉଛୁଁ। କିଛି ବୁଝାବାର୍ ନି, ଯେ ଯେନ୍ଦି ଯାଉଛେ ଯାଉ, ଯେନ୍ଦି ଖେଲୁଛେ ଖେଲୁ, କେନେ ମଦ ପିଉଛେ, କେନେ କୁସ୍ନା, ଆମେ ତ ଭଲ୍ ଜିନିଷ୍ଟା ନି ଶିଖାମା ତାହାକେ। ବେଲେ ସେ ମଦ ବି ପିଇବା, କୁସ୍ନା ବି ପିଇବା, ସେ ମତୁଆଲ୍ ମନୁଷ୍ୟ ସଙ୍ଗେ ହେବା, ଅନେକ ପ୍ରକାର କରବା କି ନି କହ? ଆମେ ସେ ତାକେ ଭଲ୍ ଜିନିଷ୍ଟା ଯଦି ଶିଖାତା, ଶିକ୍ଷା ଭଲ୍ଟା ଦେତା, ବେଲେ ସେ କାଏଁଯେ ମଦ ପିତା, କାଏଁଯେ କୁସ୍ନା ପିତା, କାଏଁଯେ ମତୁଆଲ୍ ମନୁଷ୍ୟ ସଙ୍ଗେ ହେତା? ଆମେ ତ ତାକେ ସେ ଭଲ୍ ଶିକ୍ଷାଟା ଦେବାର୍ ନି। ଆମେ ଖରାପ୍। ଏଖେନ୍ ତ ଦେଖୁଛେ ଯେ ମା ବୁଆ ଖୁଦ୍ ନିଜେ ନ ପିଉଛନ୍। ଏଖେନ୍ ନିଜେ ନ ପିଉଛନ୍, ପୁରା କେତନି କେତନି ପିଉଛନ୍। ନିଜେ ପିଇବେ ବେଲେ ଛୁଆମାନକେ ଶିଖାବେ କାଣା? ନିଜେ ପିଇବେ, ନିଜେ ଉଣ୍ଡବେ, ମା'ର ସୁର୍ ନି, ବାପ୍‌ର ସୁର୍ ନି, ଏଦି ହଉଥିବେ, ସେଦି ହଉଥିବେ, କେତେ ପ୍ରକାର ହଉଥିବେ। ବେଲେ ସେ ଶିକ୍ଷା କେନେ ଆଉ ସେ ଛୁଆଟା ପାଇପାରଲା? ସେଟା ଦେଖଲା, ସେ ହିସାବରେ ସେ ବି ପହଞ୍ଚବା, ସେ ତାର୍ ବି ସାଙ୍ଗସାଥି ବନାବା ତାର୍ ହିସାବରେ, ଆଉ ସେ ବି ମଦ ମତୁଆଲ୍ ହେବା। ଏଖେନ୍ ହେନ୍ତା, ମୁଇଁ ଯାଉଛେଁ ପୂଜା କରି, ଇଏ କରି ବଏଲେ ହେନ୍ତା କହୁଛନ୍, ଟିକେ ବତେଇ ଦିଅ, ଟିକେ ଶିଖେଇ ଦିଅ, ଟିକେ ଏନ୍ତା କରିଦିଅ, ଫଲ୍ନା କରିଦିଅ, ଢେଙ୍କି କରିଦିଅ, ଇ ପିଉଛେ ଯେ ତାର୍ ମଦ୍‌କେ ଛଡ଼େଇ ଦିଅ। ଆରେ ଯେତେଖୁନ୍ ତ ତାକେ ବୁଝାବାର୍ କଥା, ଆରେ ନି ବୁଝାଲ। ଯେତେଖୁନ୍ ତାକେ ବୁଝାବାର୍ କଥା, ସେ ବୁଝିଥିତା, ତାର୍ କାନେ ଢୁକେଇ ଥିତା, ସେ ବୁଝିଥିତା, ଭଲ୍ ଖରାପ୍ ମାର୍ଗରେ ଯେତେଖୁନ୍ ରହିଥିତା, ସେତେଖୁନ୍ ତ ଆମେ ତାକେ ନି ବୁଝାଲା। ଏଖେନ୍ ପୁରା ଦୁଷ୍ଟ ମାର୍ଗରେ ସେ ପଲେଇ ଯାଇଛେ। ବେଲେ ଏଖେନ୍ ଆମର୍ ହାତେ ଆଉ ନିନ। ହେଥିଲାଗି କିଏ ଗୁଟେ ବୁଝେଇ ଦେତା ହେଲେ, କିଏ ଗୁଟେ କହିଦେତା ହେଲେ, କିଏ ଗୁଟେ ଇଏ କରିଦେତା ହେଲେ ବାଟ୍କେ ହେତା। ସେନୁ ନିଜର୍ ମା ବୁଆ ନିଜର୍ ପୋ ଝିକେ ଟୁଣେଇ ନି ପାରବାର୍। ଇଟା ବି ହେତା। ଛୁଆ ବେଲୁ ଯଦି ସେମାନେ ଶିଷ୍ଟାଚାରଟା ଦେଇଥିତେ, ଆଚାରଟା ଦେଇଥିତେ, ବେଲେ ସେ ଜିନିଷଟା ସେ ଛୁଆ ବି ଗ୍ରହଣ କରିକିରି ସେ ହିସାବରେ କାଁଜେ ବାପା ଗୋ ମା ଗୋ ନି କହେ, ତା ସଙ୍ଗେ ନି ରହେତା। ତାକର୍ ସଙ୍ଗେ ରହିକିରି କାଁଜେ ତାକର୍ କାମରେ ସହଯୋଗ ନି କରତା। ହେଲେ କାଁଜେ ତୁମକେ ଏଖେନ୍ ଇ ଟାଇମ୍‌ରେ ଅସୁବିଧା ପଡ଼ତା। ନିଜେ ଆମେ ଶିଖାମା ନି, ନିଜେ ଖରାପ୍ ଲାଇନ୍‌ରେ ଯିମା, ଛୁଆକେ କହେମା ସେ ଭଲ୍ ଲାଇନ୍‌ରେ ଆସୁ ବଏଲେ କେନ୍ତା ଆସ୍ବା? ଆମେ ଚିନ୍ତା କର୍ମା ଇନୁ ଇନ୍‌କେ ଯେ ଆମେ ଯେନ୍ ଛୁଆଟେ ଜନ୍ମବା, ସେ ଛୁଆକେ ମୂଲ୍‌ହୁଁ ନ କିନି ଧାର୍ମିକ୍ ବ୍ୟବହାର୍‌କେ ନେଇକିରି କିନି ବଢ଼ାବାର୍ ଲାଗି ଚେଷ୍ଟା କର୍ମା ମୂଲ୍‌ହୁଁ ନ। ଆଉ ଯଦି ହେଟା ଆମେ ନି ନେମା କିନି, ହେଲେ ସେ କିନି ମତୁଆଲ୍ ହେଇଯିବା, ଏ ହେଇଯିବା, ମଦ୍ ଶିଶି ଧରିକିରି ଆଇବା, ଘରେ ପିଇବା। ମୁଇଁ ଦେଖୁଛେଁ ଆଖେ ପାଖେ ଯେ କିନି ପ୍ରାୟ ମତୁଆଲ୍ ହେଇଯାଉଛନ୍ ଲୋକ୍। ପ୍ରାୟ ମତୁଆଲ୍ ହେଇଯାଉଛନ୍, ତାକର୍ ମା ବୁଆ ତାକେ ଟୁଣେଇ ନି ପାରବାର୍। ଆରେ ରିଝେ ରିଝେ ଛୁଆ ଜନ୍ମେଇ ଦେଲେ ନି ହେସି। ତାହାକୁ ଆମେ ଛୁଆ ଯେତେବେଲେ ଜନ୍ମଲା, ତାହାକୁ ଭଲ୍ କରି ଆଚାର୍ ବିଚାର୍ ଶିଷ୍ଟାଚାର୍ ଦେମା, ତାକେ ମାଇଣ୍ଡ ବ୍ୟବହାର୍ ଇ ଜିନିଷ୍ଟା ଶିଖାମା। ଇ ଜିନିଷ୍ଟା କିନି ଆମର୍ ହିନ୍ଦୁ ଧର୍ମରେ ହିଁ ଅଛେ। ଆଉ ବାକି ଧର୍ମରେ ଇ ଜିନିଷ୍ଟା ନିନ। ସେମାନେ ତ ଚାରିଟା ମାଏଝି ରଖ୍ବେ। ଶିଷ୍ଟାଚାର୍ ଆସ୍ଲା କେନୁ? ଚାରିଟା ମାଏଝି ଯଦି ତୁମେ ରଖ୍ଲ, କେନ୍ଟା କାହାର୍ ଛୁଆ ଏ, କେନ୍ଟା କାଣା ଜାନି ପାର୍ଲା କେଁ? ଚାରିଟା ମାଏଝି ଯଦି ରଖ୍ମା ବେଲେ କେତେଖୁନ୍ କେନ୍ଟା ତାର୍ ବାପ୍ ଏ, କେନ୍ଟା ତାର୍ ମା ଏ, କେନ୍ଟା କିଏ, ଆମେ ଆଉ କିଛି ଜାନି ନି ପାର୍ଲା। ଚାର୍ ଚାରିଟା ରଖ୍ମା ବେଲେ କେନେ ଜାନି ପାର୍ମା? କିନ୍ତୁ ଆମର୍ ଥି ଦେଖ, ସମ୍ମାନ ଇଜ୍ଜତ୍ ହିସାବରେ ଗୁଟେ ନ ସ୍ତ୍ରୀ ବିହା ହେବାର୍ ଅଛେ, ସମ୍ମାନ ଇଜ୍ଜତ୍ ନେଇକିରି ତାହାକେ ଆମେ ସବୁ ଆମେ ଥରେ ବିହା ହେଇକିରି ସାତ୍ ଜନମ୍ ଯାକର୍ ତାହାକେ ପାଇଲା ବୋଲିକିରି ଆମେ ଅନୁଭବ କରସୁଁ। ସେ ଆମର୍ ପୁରାଣ ଶାସ୍ତ୍ରରେ ବି ସେଟା ଲେଖା ହେଇଛେ, ଆଉ ସେଟା ହିଁ କରାଯିସି। ହେଲେ ସେମାନେ ତ ତାକର୍ ଥି ଚାରିଟା ପାଞ୍ଚଟା ବିହା ହେବେ, ଚାରିଟା। ବେଲେ ତାକର୍ ଥି କେନେ ରହେଲା ଦୃଢ଼? ଆମେ ବଡ଼େ ପରିଛାଉଁ, ଆମର୍ ମହାପୁରୁ ଗୁଟେ, ଆମେ ବଡ଼େ ପରିଛାଉଁ, ସଫା ସୁତରା ଆମର୍ ସବୁ ରହେସି। ସଫା ସୁତରା ରହେଲେ ଖାଲି କାଣା କରବୁ? ଦେହ ଭିତରଟା ମଇଲା ଅଛି କାଏଁ? ସେ ଜିନିଷ୍ଟାକେ ଆମକେ ଜାନବାର୍ ଲାଗି ପଡ଼ବା। ଆମର୍ ଛୁଆ ପିଲାମାନକେ କିନି ଛୋଟ୍ ବେଲୁ ନ ଇଟା ଅମକା, ଇଟା ଢିମକା, ଜୁହାର୍ କରବାର୍ କଥା, ଇଟାକେ ସମ୍ମାନ ଦେବାର୍ କଥା, ଇଟା ଚାଚା, ଇଟା କକା, ଇଟା ବବା, ଇଟା ବଡ଼ି, ଇଟା ମାମା, ଇଟା ମାଇଁ, ଇଟା ସବୁ ଜିନିଷ୍ ଶିଖାବାର୍ ଅଛେ। ତାହାକୁ ଜୁହାର୍ ଇଏ କରବାର୍, ଇ ଶିଷ୍ଟାଚାରଟା ଜିନିଷ୍ଟା ଶିଖାବାର୍ ଅଛେ ଛୁଆମାନକେ। 2 ନମ୍ବରରେ ଆମର୍ ପୁରାଣ ଶାସ୍ତ୍ର ବିଷୟ ତାକେ ଟିକେ ଟିକେ ପଢ଼େଇକରି ବୁଝାବାର୍ ଅଛେ। ସେ ପଢ଼ ଟିକେ ବାବୁ ବୋଲିକରି କହେବାର୍ ଅଛେ। ଯେନ୍ତା ପାଠ୍ଟା ଆମେ ଠେକଲିକରି ନଉଛୁଁ, ହେନ୍ତା ସେ ସଙ୍ଗେ କିନି ସ୍କୁଲ୍ନେ ତ ନି ହେବାର୍ ସେ ଜିନିଷ୍ ପଢ଼େଇକି, କିନ୍ତୁ ଘରକେ ଆଇଲେ ଆମେ ଟିକେ ତାକେ ଦେଖବାର୍ ଅଛେ। ମହାପ୍ରଭୁଙ୍କର କଥା କିଛି ଲେଖବାର୍ ଅଛେ, ଛୁଆମାନକେ ଜଣାବାର୍ ଅଛେ। ନାହେଲେ ବେଧର୍ମୀ ମନର୍ କଥା ଶୁନିକିରି କିନି ବେଧର୍ମକେ ଅପନେଇ ନେଇକରି ଯଦି ଘରକେ ପଲେଇ ଆଇବେ ବେଲେ କିନି ନା ଘରକା ହେମା ନା ଘାଟକା ହେମା, ବହୁତ ଅସୁବିଧା ହେଇଯିବା। ତ ଠିକ୍ ଅଛେ, ଫେର୍ ଏତ୍କିନ ମୁଇଁ ଇଟା ଛୋଟ୍ ଛୋଟ୍ ଇଏରେ ବତଉଛେଁ, ଆଉ ଫେର୍ ନେକ୍ସଟ ଭିଡ଼ିଓରେ ଫେର୍ ଦେଖା ହେମା। ରାଧେ କୃଷ୍ଣ, ଜୟ ଶ୍ରୀ ରାମ, ଭାରତ ମାତା କି ଜୟ, ଜୟ ହିନ୍ଦୁ ରାଷ୍ଟ୍ର।